ହାଏ, ଜୟ ଶ୍ରୀରାମ। ହାଏ ସାଙ୍ଗମାନେ, କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ ମା ସମଲେଶ୍ୱରୀ କୃପାରୁ। ଆସୁନ୍, ଆଜିକେ ଆମେ ଏନ୍ତା ଗୁଟେ ଭିଡିଓ, ଏନ୍ତା କିଛି ଜିନିଷ ଶିଖ୍ମା, ଯେନ୍ତିକି ଆପଣଙ୍କର ମୋବାଇଲରେ କିଏ ଯଦି କଲ୍ କରୁଛେ, ତାର୍ ନାଁ ବିନା ମୋବାଇଲକେ ବିନା ଟଚ୍ କରିକି ଆମେ ଜାଣିପାରମା। ଆପଣଙ୍କର ମୋବାଇଲକେ ଯେ କେହି ବି କଲ୍ କରୁଛେ, ଟଚ୍ ନାଇଁ କରବାର୍କେ ପଡ଼େ ଆମକୁ, ଆମେ ତାର୍ ନାଁ ଜାଣିପାରମା। ଆପଣଙ୍କର ପାଖେ କେନ୍ସି ଯଦି ଭାଇଟେ ଥିବେ ଆଉ ଆପଣଙ୍କର ମୋବାଇଲରେ ଯଦି ଏନ୍ତା କିଛି ସେଟିଂ ଥିବା, ତ ସେ ଭାଇ ଜଣକ ପଚରାବେ ଯେ ଆପଣଙ୍କର ମୋବାଇଲରେ କାଁ ସେଟିଂ କରିଛନ୍। ତ ସ୍କ୍ରିନ୍ରେ ଦେଉଛେଁ, ସ୍କ୍ରିନ୍ରେ ମୁଇଁ ବତାଦେଲେ ଯିମି, ଆପଣମାନେ ଆପଣଙ୍କର ମୋବାଇଲରେ ବିନା ସ୍କିପ୍ କରି କରି ଭିଡିଓକେ ଲାଷ୍ଟ ତକ୍ ଦେଖିବେ। ତ ଭିଡିଓକେ ବେଶୀ ବଡ଼ ନାଇଁ କରିକରି ସର୍ଟ ମାଧ୍ୟମରେ ଆପଣମାନଙ୍କୁ ବତଉଛେଁ। ଆପଣଙ୍କର ମୋବାଇଲ ମାନକୁ ଦେଖୁନ୍, ତାର୍ ସାଙ୍ଗେ ସାଙ୍ଗେ ସ୍କ୍ରିନ୍କେ ଦେଖୁନ୍। ତ ଷ୍ଟାର୍ଟ କର୍ମା। ତ ଆପଣଙ୍କର ମୋବାଇଲରେ କଲ୍ ଡାଏଲର ଥିବା, ତ କଲ୍ ଡାଏଲରକେ ପଲାମା। କଲ୍ ଡାଏଲରକେ ଯାଅ, କଲ୍ ଡାଏଲର ଯିମା। କଲ୍ ଡାଏଲର ପରେ ଥ୍ରୀ ଡଟ୍, ରାଇଟ୍ ସାଇଡ୍ରେ ଥ୍ରୀ ଡଟ୍ ଅଛେ, ଥ୍ରୀ ଡଟ୍କେ ଯିମା। ଅପସନ୍ ଆସଲା, ସେଟିଂକେ ଯିମା। ସେଟିଂ ପରେ ବହୁତ ଗୁଡ଼େ ଅପସନ୍ ଆସିଛି, ଆମେ ତଲକେ ଟିକେ ଯିମା। କଲ୍ ଆଇଡି ଆନାଉନ୍ସମେଣ୍ଟ ଅଛି, ଦେଖୁନ୍ ଲାଷ୍ଟକେ, ତାକେ ଟଚ୍ କରୁନ୍। ଟଚ୍ କଲା ପରେ ତାପରେ ଆନାଉନ୍ସ କଲ୍ ଆଇଡି ଅଛି, ତାପରେ ତାକେ ଟଚ୍ କରି କରି ତାପରେ ଏଲାଉ, ଫାର୍ଷ୍ଟରେ ଏଲାଉ ଅଛେ, ଲାଷ୍ଟକେ ନେଭର ଅଛେ। ପ୍ରାୟ ସମସ୍ତଙ୍କର ମୋବାଇଲ ନେଭର ହିଁ ଥିସି, କେନ୍ସି ବି ମୋବାଇଲ ଆମର ନେଭର ହିଁ ଥିବା। ତ ସେଟିଂକେ କିଏ ଅନ୍ ନାଇଁ କରିଥିସନ୍। ତ ଏଟାକେ ଯଦି ଆମେ ଏଲାଉ କର୍ମା, ତ ଆପଣଙ୍କର ମୋବାଇଲରେ ଯେ କେହି ବି ଯଦି କଲ୍ କରବା, ତାର୍ ନାଁଟା ମୋବାଇଲ ସାଉଣ୍ଡରେ କହେବା। ଆପଣ ବିନା ମୋବାଇଲ ଟଚ୍ କରିକିରି ବି, ମୋବାଇଲ ବିନା ଟଚ୍ କରିକି, ବିନା ଦେଖିକିରି ବି ନାଁ ଆରାମସେ ମୋବାଇଲ କହେବା। ଯେ କେହି ବି କଲ୍ କଲେ ତାର୍ ସୁବିଧା ଆମେ ପାଇପାରମା। ତ ଆଉ ଯଦି ଆମେ ନେଭର କରିଦଉଛୁଁ, ତ ନେଭର କଲା ପରେ ଯେନ୍ତା ଆମେ ନର୍ମାଲି କଲ୍ ଆସଲେ ଯେନ୍ତା ଆମେ ଦେଖିଲେ ଯେ ରିସିଭ୍ କରସୁଁ, ସେଟା ହେଇପାରବା। Thank you.